ୱିଶର୍ସ ମାନେ, ମୋର ହେଟର୍ସ ମାନେ, ସବକୁ ରିକ୍ୱେଷ୍ଟ ହେ ଯେ ଇ ଯେନ୍ କଥାଟା ମୁଇଁ କହେବାର୍ ଲାଗି ଯାଉଛେଁ, ଆପଣମାନେ ଟିକେ ଧ୍ୟାନ ଦେଇକରି ଶୁଣୁନ୍। ପୋଷ୍ଟରେ ଲେଖା କାଣା ହେଇଛେ ଆଜ୍ଞା? ପୋଷ୍ଟରେ ଲେଖା ହେଇଛେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ, ରାଇଟ୍? ଲେଖା ହେଇଛେ। ତ ଆମେ ଯଦି ଇ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ନାଇଁ କରଲା, ଜିତ୍ କାହାର ହେ ଆଜ୍ଞା? ଜିତ୍ ଆମର ହେ କି ତାଙ୍କର ହେ? ଯେ କହିଛନ୍, ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁଁ ବୋଲିକରି। ବିଚାର କରୁନ୍। ଆଏଜ୍ ମୁଇଁ ଆପଣମାନଙ୍କୁ କହିଲି ଯେ ଜଣକେ, ଗୁଟେ ପର୍ସନକେ ମୁଇଁ ଗୁଟେ ବୁଝଉଛେଁ ଶୁନୁନ୍, ଯେ ଜଣକେ ମୁଇଁ କହିଲି ଯେ କାଏଲ୍ ମୁଇଁ ତୋତେ ଆମର୍ ପଡ଼ାକେ ଢୁକି ନାଇଁ ଦିଏଁ, ରାଇଟ୍? ଯଦି ସେ ଆମର୍ ପଡ଼ାକେ ନାଇଁ ଆସଲା, ମାନେ ଦୁଇଟା ଜିନିଷ ହଉଛେ, ୟା ଫିର୍ ମୋର୍ କଥାର ରେସପେକ୍ଟ କଲା ସେ, ୟା ଫିର୍ ମତେ ଡରୁଛେ। ଯଦି ସେ ଆମର୍ ପଡ଼ାକେ ଆସିକରି ବୁଲିକରି ଯଦି ପଲେଇ ଯାଉଛେ, ବେଲେ କେନ ତାର୍ ଜିତ୍ ହେ? ଆଉ ସେ ନିଜେ ହିଁ ନାଇଁ ଆଏଲା ମୋର୍ ପଡ଼ାକେ, ତ ମୁଇଁ ଜିତଲି ନା। ସବୁବେଲେ ଷ୍ଟାର୍ଟିଂ ନୁ ଆଜ୍ଞା ମୁଇଁ ଶୁନି ଆସୁଛେ। ଆଜ୍ ଶୁନୁନ୍, ଆଜ୍ ଯେହେତୁ କଥା ପଡ଼ିଛେ, ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ହେ ଯେ ଭିଡିଓ ପୁରା ଲାଷ୍ଟ ଯାଏ ଦେଖିବେ। ମୁଇଁ ଏଟା ଆଉ ଥରେ ବି କହି ଦଉଛେଁ ଯେ ମୋର୍ ଏଇ ଭିଡିଓ ମାଧ୍ୟମରେ ପଇସା କମାବାର କିଛି ଇଣ୍ଟେନସନ୍ ନାଇଁନୁ। ମୁଇଁ ଏଇ ଭିଡିଓ ମନିଟାଇଜ ଅନ୍ ନାଇଁ କରି, ମନିଟାଇଜେସନ୍ ଅନ୍ ନାଇଁ କରି, ଭିଡିଓ ମନିଟାଇଜ ନାଇଁନୁ। ତ ଆପଣମାନେ ଲାଷ୍ଟ ଯାଏ ଭିଡିଓ ଦେଖିବେ। ମୁଇଁ ଥରେ ଏଇଟା କହୁଛେଁ ଯେ ମୁଇଁ ମୋର୍ ଫିଲିଙ୍ଗସ୍ ଆଜ୍ଞା, ମୁଇଁ ଆପଣମାନଙ୍କ ସାଙ୍ଗେ ବହୁତ ଥର ସେୟାର କରାର୍ ଲାଗି ଟ୍ରାଏ କରିଛେଁ। ମୁଇଁ ବହୁତ ସହିଛେଁ ଆଜ୍ଞା, ବହୁତ ବହୁତ ସହିଛେଁ। ମାନେ, ମୋର୍ ୱେଲ୍ ୱିଶର୍ସ ମାନଙ୍କୁ ଏଇଟା ମୁଇଁ ନାଇଁ କହେବାର୍, ମୋର୍ ଯେତେ ହେଟର୍ସ ମାନେ ଅଛନ୍, ମୁଇଁ ତାଙ୍କୁ କହୁଛେଁ। ଦେଖୁନ୍, କାହାକେ ଲାଇକ୍ କରବାର୍ ଅଛି, କାହାକେ ହେଟ୍ କରବାର୍ ଅଛି, ଏଇଟା ମୁଇଁ କହେବାର୍ ଲୋକ୍ କେହି ନୁହେଁ, ଏଇଟା ସବୁ ଆପଣମାନେ ଡିସାଇଡ୍ କରବେ। ଲେକିନ୍ ହେଟ୍ ଯେନ୍ ଯିଏ କରୁଛନ୍ ମତେ, ଜେନୁଇନ୍ ରିଜନ୍ ଲାଗି ହେଟ୍ କରୁନ୍ ଆଜ୍ଞା, ଯେ ମୁଇଁ ଆପଣମାନଙ୍କର ରେସପେକ୍ଟ କରମି। କାଏଲ୍ ମୁଇଁ ଖରାପ ଗାନା ବନାଲି, ମତେ ହେଟ୍ କରୁନ୍। କାଏଲ୍ ମୁଇଁ ଖରାପ ଜିନିଷ କଲି, ମତେ ହେଟ୍ କରୁନ୍। ଲେକିନ୍ ଆପଣ ହେଟ୍ କରସନ୍ କାଁ ଲାଗି ଆଜ୍ଞା? ମୁଇଁ ଇନୁ ଓଡ଼ିଆ ଗାନା ଗାଏସି। ଆଜ୍ ସବୁ କ୍ଲିୟର କରୁନ୍। ଆଜ୍ ମାନେ ଯେହେତୁ ମୁଇଁ ଆପଣମାନଙ୍କର ସାମ୍ନା ନିକେ ଆଇଛେଁ, ଆଜ୍ ସବୁ ଜିନିଷ କ୍ଲିୟର କରୁନ୍ ଆଜ୍ଞା। ଆପଣମାନେ ହେଟ୍ କରସନ୍ ମଣ୍ଟୁ ଛୁରିଆକେ କାଏଁଥିର୍ ଲାଗି? ମଣ୍ଟୁ ଛୁରିଆ ଆଜ୍ ଆସିକରି ଓଡ଼ିଆ ଗାନା ଗାଏସି। ଲେକିନ୍ ଆପଣମାନେ ଇଟା ନାଇଁ ଭାବନ୍ ଯେ ହେଇ ମଣ୍ଟୁ ଛୁରିଆ ଯେନ୍ କି ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେ, ସେ ପିଲା କାହାର ଏ ଆଜ୍ଞା? କାହାର ଏ? ଆପଣମାନଙ୍କର ଇଣ୍ଡଷ୍ଟ୍ରି ନୁ ତ ଆଇଛେ, ଆପଣମାନଙ୍କର ସପୋର୍ଟ ନୁ ତ ଆଜ୍ ଆଇଛେ ଓଡ଼ିଆ ଇଣ୍ଡଷ୍ଟ୍ରି ନିକେ। ସେ ଜିନିଷ କେନ୍ତା ଭୁଲି ଯାଏସନ୍ ଆପଣ? ଆଏଜ୍ ମୁଇଁ ଗର୍ବ ହିସାବେ କହେସି ଯେ ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିସନର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଭିଉଅର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ବି ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇକରି ମୁଇଁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ଓଡ଼ିଆ ଇଣ୍ଡଷ୍ଟ୍ରି କାଣା? ଓଡ଼ିଆ ଇଣ୍ଡଷ୍ଟ୍ରିର ଲିସନର୍ସ, ଓଡ଼ିଆ ଇଣ୍ଡଷ୍ଟ୍ରିର ଭିଉଅର୍ସ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିର ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇଛେଁ। ତ କେହି ଗୁଟେ ଝନେ କହିଦେବା ଯେ ମୁଇଁ ଏତ୍କି ଲୋକ୍ ଯେ ମୁଇଁ କମେଇଛେଁ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ଓଡ଼ିଆ ଇଣ୍ଡଷ୍ଟ୍ରିର ଏତ୍କି ଲୋକ୍ ଯେନ୍ ମୁଇଁ କମେଇଛେଁ, ଯାହାଙ୍କର ଆଶୀର୍ବାଦ ମୋର୍ ଉପରେ ଅଛେ, ହେ ଝନକର କଥା ଲାଗି ମୁଇଁ ଛାଡ଼ିଦେମି? ସେ କିଏ ମତେ ବନେଇଛନ୍ କି ମୋର୍ ସାଙ୍ଗେ ଲିଙ୍କ କରେଇଛନ୍ ଆପଣମାନଙ୍କର ସାଙ୍ଗେ? ଆଜ୍ଞା, ମତେ ବନାବାର ଲୋକ୍ ହଉଛେ ଆପଣମାନେ ସମସ୍ତେ। ଆଉ ମତେ ଡାଉନକେ ବି ପଠାବାର ଲୋକ୍ ହଉଛେ ଆପଣମାନଙ୍କର ହାତେ। ମତେ କାହାରିର୍ ଷ୍ଟେଟମେଣ୍ଟ କି କାହାରିର୍ ବାଇଟ୍, ଇ ସବୁ ମତେ ଅଟକେଇ ନାଇଁ ପାରେ। ସବୁବେଲେ ଭଲ୍ ସେ ବୁଝୁନ୍ ଆଜ୍ଞା, ମତେ ଯଦି ହେଟ୍ କରୁଛନ୍ ନା, ନୋ ପ୍ରୋବ୍ଲେମ୍। କାଲ୍‌କେ ମୁଇଁ ଆଉ ଇମ୍ପ୍ରୁଭ୍ କରମି, ସେଟା ମୋର୍ ଫଲ୍ଟ ହେ ଯେ ମୁଇଁ ଆପଣମାନଙ୍କର ଭଲ୍ ପାଇବାର ନାଇଁ ପାରିଲି। ଲେକିନ୍ ହେଟ୍ କରୁଛନ୍ ବେଲେ ଗୋଟେ ଜେନୁଇନ୍ ରିଜନରେ ହେଟ୍ କରୁନ୍। ଆଉ ଇ ଟପିକ୍‌କେ ନେଇକରି ମୁଇଁ ସବୁବେଲେ ଶୁନସି ଆଜ୍ଞା, ଏଇଟା ମୁଇଁ ବହୁତ ଷ୍ଟାର୍ଟିଂ ନୁ ଶୁନତେ ଯାଉଛେଁ। ମଣ୍ଟୁ ଛୁରିଆ କଟକିଆ, ମଣ୍ଟୁ ଛୁରିଆ କଟକିଆ। କେବେ ଭାବିକରି ଦେଖୁନ୍ ଯେ ଆଏଜ୍ ଆପଣଙ୍କର ଛୁଆ ଆପଣଙ୍କର ଆଶୀର୍ବାଦ ପାଇକରି ଆଏଜ୍ ଆଉ ଗୁଟେ ଇଣ୍ଡଷ୍ଟ୍ରି ନୁ କାମ ପାଉଛେ, ଆଉ ଗୁଟେ ଇଣ୍ଡଷ୍ଟ୍ରିର ଲୋକମାନେ ତାହାକେ ସପୋର୍ଟ କରୁଛନ୍, ଆଉ ଗୁଟେ ଇଣ୍ଡଷ୍ଟ୍ରିର ଯେନ୍ ଲୋକମାନେ ତାହାକେ ଆଶୀର୍ବାଦ କରୁଛନ୍, ତ ଏଇଟା ମୋର୍ କାଏଁ ଭୁଲ୍ ହେ ଆଜ୍ଞା? ମୋର୍ ଭୁଲ୍ ହେ? ଇଟା ମୁଇଁ କାହାରି ତାରିଫ ନାଇଁ କରବାର୍, ମୁଇଁ ମୋର୍ ଫିଲିଙ୍ଗସ୍ ବତଉଛେଁ। ଆଉ ଯେତେ ବି ହେଟର୍ସ ମାନେ ଅଛନ୍ ନା, ଇଟା ଶୁନୁଥାଉନ୍, ମୋର୍ ଲଭର୍ସ ମାନେ ନା, ଏ ସବୁ ଜିନିଷ୍ କେବେ କ୍ରିଏଟ୍ ନାଇଁ କରନ୍ କି ମୋର୍ ଲଭର୍ସ ମାନେ, ମୋର୍ ୱେଲ୍ ୱିଶର। ୱେଲ୍ ୱିଶର ମାନେ ଇଟା ନାଇଁ ଯେ ମାନେ ମୋର୍ ଖାଲି ପଜିଟିଭିଟିକେ ଦେଖାସନ୍। ୱେଲ୍ ୱିଶର ହଉଛନ୍ ଯେ ମୋର୍ ନେଗେଟିଭିଟିକେ ବି ଦେଖାସନ୍, ଯେ ମଣ୍ଟୁ, ଆଏଜ୍ ତୁଇ ଇ ଜିନିଷଟା ଖରାପ କଲୁ, ମଣ୍ଟୁ, ଆଏଜ୍ ସେ ଜିନିଷଟା ତୁଇ ଖରାପ କଲୁ, ସେଟାକେ କହେସନ୍ ୱେଲ୍ ୱିଶର। ଲେକିନ୍ ଆପଣମାନେ ହେଟର ଆତ୍, ସେ ଭଲ୍ କଲେ ବି ହେଟ୍ କରବେ, ଭୁଲ୍ କଲେ ବି ହେଟ୍ କରବେ। ଆଜ୍ ଦେଖୁନ୍, ପହେଲା ଯେନ୍ ଜିନିଷ୍ କଥା ଲାଗ୍ବାର ଥିଲା, ସେଟା କ୍ଲିୟର କରା ହଉଛେ। ମୁଇଁ ଇଟା ନାଇଁ, ଆଜ୍ ଜିନିଷଟା କହେବାର୍ ମାନେ ଏଥିର୍ ସାଙ୍ଗେ କିଛି ଲିଙ୍କ କରବାର୍ ମୋର୍ କିଛି ଇଣ୍ଟେନସନ୍ ନାଇଁ ଥି ଆଜ୍ଞା, ଲେକିନ୍ ଯେହେତୁ ମୁଇଁ ଆପଣମାନଙ୍କର ସାମ୍ନା ନିକେ ଆଜ୍ ଆଇଛେଁ, ଇ ସବୁ ଜିନିଷ୍ କ୍ଲିୟର କି ଗୁଟେ ଭିଡିଓରେ ମୁଇଁ, କାଏଁ କି ମତେ ଆପଣମାନେ ଆଜ୍ଞା ସପୋର୍ଟ କରିଛନ୍ କାଏଁଥି ଲାଗି? ଗାନା, ବାଜନା, ନାଚବା କି ମତେ ଅଲଗା ପ୍ରଡକ୍ସନ୍। ଆଉ ଗୁଟେ ଜିନିଷ୍ ଆପଣ ଜାଣିଥାଉନ୍ ଯେ ଆମେ ଯେତେବେଲେ କୋରାପୁଟ ସୁଟିଂ କରବାର୍ ଲାଗି ଗଲୁ,